Hello everyone, welcome back to our channel. ଆଉ ଇଟା ଏଖେନ୍ ଆମେ ଆମର୍ ଘରକେ ଆସିଗଲୁନ, ମାନେ ସୁନ୍ଦରଗଡ଼କେ। ହେଲୋ କର। ହେଲୋ କର। ହେଲୋ। ଇଆଡ଼େ ମୁନ୍ ଫେର୍ ଅଛେ। କନ୍ଦା କନ୍ଦି ଚାଲିଛେ। ହେଲୋ କର ବେଟା। ଟାଟା କରିଦିଅ। ନା କର, ନାଇଁ କର। ଦୁଇଟା ଖେଲୁଛନ୍। ମୁଇଁ ଗାଁରୁ ଆନିଥିଲି ଫୁର୍ଲା, ଚାଲୁନ୍ ଦେଖେଇ ଦଉଛେଁ। ଦେଖୁନ୍, ଇଟା ମୁଇଁ ଫୁର୍ଲା ଆନିଥିଲି, କେତେ ବଡ଼ ବଡ଼ ହେଇଛେ। ଆଉ ଇଟା ଆଜି ରନ୍ଧା ହେବା, ତ ସେଟା କେନ୍ତା ରାନ୍ଧି ଆପଣମାନକେ ମୁଇଁ ସେୟାର କରବି। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇଆଡ଼େ କ୍ରିଶୁ ଅଛେ, ଇଆଡ଼େ ମୁନ୍ ଅଛେ, କାନ୍ଦୁଛେ। ଆ, ଶୁଇବୁ କେଁ? ତ ଏଖେନ୍ ଆମେ ଡାଇଟ୍ କର୍ମୁ, ତାରପରେ ରନ୍ଧା ରୁନ୍ଧି କର୍ମୁ। ହେଲୋ। ଏଖେନ୍ ଆମେ ଇଟା କାଟ୍ମୁ, ଆଉ ବାବୁ ସାଙ୍ଗେ ଢିସୁମ୍ ଢିସୁମ୍ କର୍ମୁ ଟିକେ। ଧର୍, ଧର୍, ଇଟା ଧର୍। ଆଉ କେତେଟା ଧରି ପାରବୁ? କେତେଟା ଧରି ପାରବୁ? କେତେଟା ଧରି ପାରବୁ ରେ? ଅଧ ରଖ। ବାବୁକେ ଧରି ପକେଇଛେ। ଚଲ୍, ରଖମା, ଚଲ୍, ଏଖେନ୍ କାଟମା, ଏଇଟା ରାନ୍ଧମା, ହେଁ? ରାନ୍ଧି ସାରଲେ ମାମ୍ ମାମ୍ କର୍ମା। ମାମ୍ କର୍ମା। ଆଏ। ମୁନ୍ ଏଖେନ୍ ଶୁଇଗଲା, ଏଖେନ୍ ଆମେ ରନ୍ଧା ରୁନ୍ଧି କର୍ମୁ। ବାବୁ ଇନେ ବସବା, ବସ୍, ଚେୟାରରେ ବସ୍। କ୍ରିଶୁ ବସିଛେ, ଆଉ ରହନ୍ତୁ, ମୁନ୍କେ ମୁଇଁ ଦେଖେଇଦେବି ଆପଣମାନକେ। ସେ ଶୁଇ ପଡ଼ଲା। ମୁନ୍ ଏଖେନ୍ ଇନେ ଶୁଇ ପଡ଼ଲା, ତ ଜଲ୍ଦି ଜଲ୍ଦି ଏଖେନ୍ ଆମେ ରନ୍ଧା କର୍ମୁ, ରାନ୍ଧି ପକାମୁ। ତ ଇଟା ଦେଖୁନ୍, ମୁଇଁ ପାଞ୍ଚଟା ଫୁର୍ଲା ଆନିଥିଲି, ଦୁଇଟାଟା ଆଜି ଭଜା ଭାଜବି ଆଉ ତିନିଟାଟା ରଖି ଦଉଛେଁ, ଫେର୍ କେନ୍ ଦିନ କିଛି ଗୁଟେ ଅଲଗା ରେସିପିଟେ ବନାବି। ଆଉ ଏଖେନ୍ ଦେଖୁନ୍, ଇତାର୍ ଚୋପାଟା ମୁଇଁ ଛଡ଼େଇ ଦଉଛେଁ। ଆଉ ଇଟା ମୁଇଁ କାଟବାର୍ ଆଗରୁ ଧୋଇ ଦେଇଥିଲି, ମାଟି ମୁଟା ଲାଗିଥିବା କହିକି। ଆଉ ଦେଖୁନ୍, ଇତାର୍ ଚୋପାଟା ବହୁତ ପତଲା ଥିସି, ଆଉ ଭଲ୍ କରି ତାଜା ଅଛେ କହିକିରି ଚୋପାଟା ଛାଡ଼ି ଯାଉଛେ। ଏନ୍ତା ଚୋପାଟା ଛଡ଼େଇ ସାରଲା ପରେ ମୁଇଁ ଇଟାକେ ଗୋଲ ଗୋଲ କରି କାଟି ଦଉଛେଁ। ଆଉ ଏଖେନ୍ ଦେଖୁନ୍, ଏତ୍କିଟା ଗୋଲ ଗୋଲ କାଟଲି, ତାରପରେ ମଝିରୁ କାଟି ଦଉଛେଁ। ଆଉ ଏନ୍ତା ଚକୁରେ ତାର୍ ମଞ୍ଜି ମାନକେ ଭିତରର୍ ବାହାର କରି ଦଉଛେଁ। ତ ଦେଖୁନ୍, ଏଖେନ୍ ଇଟା ମୁଇଁ ଫୁର୍ଲାକେ ଗୋଲ ଗୋଲ କରି କାଟି ଦେଇଛେଁ। ଆଉ ମୁଇଁ କାଟବାର୍ ଆଗରୁ ଯେତେବେଲେ ଗୁଟାଟା କାଟୁଥିଲି, ହେତେବେଲେ ନ ଫୁର୍ଲାକେ ଧୁଇ ଦେଇଥିଲି। କାଁଜେ କହିଲେ ଏଇଥିରେ ପାନି ଦେଇଦେଲେ ପାନି ବହୁତ ବାହାରିସି। ଆଉ ଏଇଟା ଦେଖୁନ୍, ଦୁଇଟା ପିଆଜ, ବଡ଼ ବଡ଼ ପିଆଜକେ ମୁଇଁ ଏଇଟା ଗୋଲ ଗୋଲ କରି କାଟି ଦେଇଛେଁ। ତ ଚାଲୁନ୍, ଏଖେନ୍ ଏଇଟାକେ ଆମେ ବନାମା। ଆଉ ଆଜି ଆମେ ବନାମା ଭଜା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଜି ଆମର ହେଇଥିଲା ମୁନଗା, ଆଲୁ ଆଉ ବଡ଼ିର ତରକାରୀ। ଏଇଟା ତରକାରୀ ଫେର୍ ଇଆଡ଼େ ବନିଗଲାନ। ଆଉ ଏଖେନ୍ ଦେଖୁନ୍, ଏଇଟା ମୁଇଁ କଢ଼େଇ ବସେଇଦେଲି, ଆଉ ଚାମୁଚେ ତେଲ ଦେଇଛେଁ, ଆଉ 2-3 ଚାମୁଚ ତେଲ ଦେଇଦେମା। ତାରପରେ ଏଇଟା ଗରମ ହେଇଯିବା ଏଖେନ୍। ଦେଖୁନ୍, ଏଖେନ୍ ଏଇଟା ତେଲ ଗରମ ହେଇଗଲାନ, ଆଉ ମୁଇଁ ଟିକେ ସୁରଷ ଆଉ ହାଫ୍ ଚାମଚ ଜିରା ଏଥିରେ ଫୁଟେଇ ଦଉଛେଁ। ଏଖେନ୍ ଜିରା ଆଉ ସୁରଷୋଟା ଫୁଟିଗଲା ପରେ ଯେନ୍ ଦୁଇଟା ପିଆଜ କାଟିଥିଲି ସେଟାକେ ପକେଇଦେଲି। ଭଲ୍ କରି ଟିକେ ଘାଣ୍ଟି ଦେମା, ପିଆଜଟା ହାଲକା ଲାଲ୍ ହେବାର୍ ତକ୍ ଏଟାକେ ଭାଜମା। ଆଉ ମୁଇଁ ଫୁର୍ଲାକେ ଗୋଲ ଗୋଲ କାଟିଛେଁ କହି ପିଆଜକେ ଫେର୍ ଏନ୍ତା ଗୋଲ ଗୋଲ କାଟି ଦେଇଛେଁ। ଦେଖୁନ୍, ଏଖେନ୍ ଇଟା ଟିକେ ହାଲକା ହାଲକା ବ୍ରାଉନ୍ ହେଇଗଲା ଆଉ ପିଆଜଟା ଟିକେ ସଫ୍ଟ ହେଇଗଲାନ। ବେଶୀ ଇଟାକେ ଭାଜବାର୍ ନାଇଁ ନ, ହାଲକା ଭାଜି ହେଇଗଲା ପରେ ଆମେ ଏଖେନ୍ ସେ ଫୁର୍ଲାକେ ଏଥିରେ ପକେଇଦେମା। ଏଖେନ୍ ଏଟାକେ ମୁଇଁ ଟିକେ ଘାଣ୍ଟି ଦଉଛେଁ। ଏଥିରେ ନୁନ୍ ଦେଇଦେମା, ଆଉ ଟିକେ ହଲ୍ଦି, ଟିକେ ପରେ ହଲ୍ଦିଟା ଦେମା। ଲୁଣ ଦେଇଦେଲେ ସେଟା ସିଝିଯିବା, ଆଉ ତାର୍ ମାତ୍ରାଟା ଟିକେ କମିଯିବା। ତାରପରେ ହଲ୍ଦିଟା ଆମେ ଦେମା। ଇଟା ଜହ୍ନି ଟାଇପର ଦିଶୁଛେ, କିନ୍ତୁ ଜହ୍ନିଟା ପୁରା ବହୁତ ପାଣି ବାହାରସି ଆଉ କମି ଫେର୍ ଯିସି। ଆଉ ଇଟା ଏତେ ନାଇଁ କମ୍ ହୁଏ। ଦେଖୁନ୍, ହେଥିର୍ଲାଗି ମୁଇଁ ଇଟା ଟିକେ ସ୍ୱାଦ ଅନୁସାରେ ନମକ ଦେଇ ଦଉଛେଁ। ଆଉ ଜହ୍ନି ହଉ କି ଆଉ କାଣା କାଣା ଏନ୍ତା ରାନ୍ଧଲେ, ଯେନ୍ତା ଶାଗ ହଉ, ଟିକେ ଜାଣି ବୁଝିକି, କାଏଁଯେ ରାନ୍ଧି ଭଲ୍ କରି ସିଝି ଗଲା ପରେ ସେ ଜିନିଷ୍ ଗୁରା କମିଯିସି, ତ ଟିକେ କମ୍ ଲୁଣ ଦେବାର୍ ଲାଗି ପଡ଼୍ସି। ଇଟା ଏତେ ନି କମେ, ହେଥିର୍ଲାଗି ମୁଇଁ ଭଲ୍ କରି ଲାଗ୍ବା କହିକିରି ସ୍ୱାଦ ଅନୁସାରେ ନୁନ୍ଟା ମୁଇଁ ପକେଇଦେଲି। ଇଆଡ଼େ ଆମର୍ ମୁନଗା ଆଲୁ ବଡ଼ି ତରକାରୀ ଫେର୍ ହେଇଗଲାନ। ଏଖେନ୍ ଇଟା ବନ୍ଦ କରିଦେମା। ଦେଖୁନ୍, ଇଟା ମୁଇଁ ଭଲ୍ କରି ମିଶେଇଦେଲି ଲୁଣ ଦେଇକି। ଆଉ ଏଖେନ୍ ଇଟାକେ ଆମେ କଭର କରିଦେମା। ତ ଦେଖୁନ୍, ଏଖେନ୍ ଇଟା ହାଲକା ସିଝିଗଲାନ। ଏଖେନ୍ ଇଥିରେ ଆମେ ହଲ୍ଦି ଦେମା ଆଉ କିଛି ମସଲା ଦେମା। ତ ଏଖେନ୍ ଦେଖୁନ୍, ଇଟା ଭଜାଟା ଭଲ୍ କରି ସିଝି ଗଲାନ। ଆଉ ଭଲ୍ ନି ସିଝିଥିଲେ ଆଉ ଟିକେ କଭର କରିକିନା ଆପଣମାନେ ସିଝାବେ। ଆଉ ତରକାରୀ ଆଉ ଭଜା ରେଡି ହେଇଗଲାନ। ଏଖେନ୍ ଖାନା ପିନା କରମୁ। ତ କ୍ରିସୁ ଏଖେନ୍ ଇଟା ଖେଲୁଛେ, ଆଉ ମୁନ୍‌କେ ଚାଲୁନ୍ ଦେଖମା, ଶୁଇଛେ ନ। ଆଉ ଇଟା ଦେଖୁନ୍, ଇଟା ମୁନ୍ କେନ୍ତା ଶୁଇଥିଲା। ଆଉ ଏଖେନ୍ ଦେଖୁନ୍, ଇଟା ମୁନ୍‌କେ ମୁଇଁ ଗଧେଇକି ରେଡି କରିଦେଇଛେଁ, ତାର୍ ପରେ ଆମେ ଛୁଆମାନକେ ଖୁଆମୁ। ତ ଆଜିର୍ ଖାନାରେ ଦେଖୁନ୍, ଭାତ, ଆମ୍ବିଳ, ମୁନଗା ଆଲୁ ତରକାରୀ, ଡାଲି ଆଉ ଫୁଲ୍ଲା ଭଜା। ଆଉ ଇଟା ବାପା ଆଉ କ୍ରିସୁ ଏକା ସାଙ୍ଗେ ଖାଉଛନ୍। ଆଉ କ୍ରିସୁ ବାବା ସାଙ୍ଗେ ଖାଇବି କହେଲା, ଆଉ ଇଟା ଖାଉଛନ୍ ଏକା ସାଙ୍ଗେ। ତୁମେ କାହା ସାଙ୍ଗେ କଥା ଲାଗୁଛ? ହ୍ୟାଲୋ ଦିଦି କହିଦେ। ହଁ, ଦିଦି ଏଖେନ୍ ଆସ୍ବା। ଆସ୍ବା ଏଖେନ୍ ଦିଦି ଯେ ସ୍କୁଲ ନୁ। ଦାଦା ଖାଉଛେ। ବାବା। ବୁଇ, ହେ ଦେ, ଦିଦି ଆସ୍ଲା ରେ। କାଇଁ ଗଲା ଦିଦି? କିଏ ରେ? କିଏ? କିଏ ଆସ୍ଲେ? କିଏ ଆସ୍ଲେ? କିଏ ଏଇଟା? କିଏ ଆସ୍ଲେ ବେଟା? ଏ ମା, ନମ କରୁଛେ। ଅଭି କିଏ ଏଇଟା? କିଏ? ହଉ, ହଉ। ଏଖେନ୍ ଇଟା ମାହି ସ୍କୁଲରୁ ଆସ୍ଲା, ଆଉ କ୍ରିସୁ କହୁଛେ କି ମୁଇଁ ହେଲେ ବେଗ୍‌କେ ଟିକେ ଧରବି କହି। ତ ଦେଖୁନ୍ କେନ୍ତା ସେ ବେଗ୍ ଧରୁଛେ। ତୁଇ ଫେର୍ ଯିବୁ ଯେ ସ୍କୁଲ, ତୋର୍ ଲାଗି ବେଗ୍ ଆନମା, ହେଁ? ଆଉ ଆର ହାତକେ ଦେ। ଯା। स्कूल चले हम। ଗଲା, ଗଲା, ଗଲା। ବଇ ପାରୁଛୁ? ଗଲା, ଗଲା, ଧସକି ଯାଉଛେ। ଗଲା, ଗଲା, ଗଲା। स्कूल चले हम। ଟାଟା। ଟାଟା। ଗଲା। ଚାଲ। ତ ଦେଖଲେ ତ କେନ୍ତା କରୁଛେ କ୍ରିଶୁ ବାବୁ, ଆଉ ମୁନ୍ ଫିର୍ କେନ୍ତା ଖେଲୁଛେ, ମାହିକେ ଟାକିଥିସି ଏନ୍ତା ସବୁଦିନ ସ୍କୁଲ ଆଏଲ୍ସି ବେଲେ। ଆଉ ଆଜିର୍ ଭିଡିଓଟା ଇନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।